ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକେ ରଖୁନ୍। ଦେଖୁନ୍, ଆଜ୍ ଏଟା ଏକାଦଶୀ ଦିନର ଭୋଗ ଲାଗି ଏଟା ସବୁ ପ୍ରସ୍ତୁତ କରିଛି ମୁଇଁ। ଶାଗୁ ସକାଳୁ ବତୁରେଇକି ଥୋଇ ଦେଇଥିଲି। ଏଟା କଦଳୀ ଆଉ ସେଓ କରି କାଟିଛି, ଆଉ ଗୁରସ୍ ଟିକେ ରଖିଛି। ଏଟା ଗୁଡ଼ ବି ପିଟି ପୁଟାକି ରଖିଛି, ନହେଲେ ଖଣ ଖଣ ରହିଗଲେ ଭଲ୍ ନାଇଁ ଲାଗେ। ଆଉ ସାନ୍ତ୍ରା ଏଟା କାଟିଦେଲି ମଝିରୁ, ଆଉ ତାର ମଞ୍ଜି ଗୁଡ଼ାକ ବାହାର କରିଦେଉଛି। ମଝିରେ ମଞ୍ଜି ଗୁଡ଼ା ଥାଏ ନା, ହେଥିଲାଗି ଇଆଡ଼େ ଚକୁରେ ବାହାର କରିଦେଲି। ଆଉ ଏନ୍ତା କରି ଚିରି ଚିରି ଦେଇଦେଉଛେ। ଦେଖୁନ୍, ଏଟା ତଥାପି ଗୁଟେ ଗୁଟେ ରହିଯାଇଛେ। ଏଥର ତ ମକର ସଂକ୍ରାନ୍ତି ଦିନ ଏକାଦଶୀ ଗୁଟେ ଦିନ ପଡ଼ିଥିଲା। ହେଲେ ଏଟା ମକର ଲାଗି ତ ମକର ଚାଉଳ କଲି, ଆଉ ଏଟା ସକାଳୁ ଭୋଗ ଲଗେଇଛି ସେଟା। ଆଉ ଏଟା ଏକାଦଶୀ ଭୋଗଟା ତ 4 ବଜେ କରୁ ଆମେ, ସକାଳୁ ବତୁରେଇ ଦେଇଥାଏ, ଆଉ ତାପରେ 4 ବଜେ ଭୋଗ ଲଗେଇକରି ତାପରେ ପ୍ରସାଦ ପାଉ ଆମେ। ଦେଖ, ଏଟା ନଡ଼ିଆ ବି ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି, ଆଉ ସବୁକୁ ଦେଇଦେଲି। ଖାଲି ସବୁ ସଜବାଜ କରିକି ରଖିଥିଲି। ସକାଳୁ ତ ଶାଗୁ ବତୁରେଇଥିଲି, ତାପରେ ଇଛେନକା ସବୁକେ କାଟି ବାଛିକିରି ଏଟା ରେଡ଼ି କରି ପକେଇଲି। ନଡ଼ିଆ ବି ଭାଙ୍ଗିକି ରଖା ହେଇଥିଲା, ମକର ଚାଉଳ କରବାର୍ ଲାଗି ନଡ଼ିଆ ଭାଙ୍ଗିଥିଲି। ସବୁକୁ ଏଟା ସଜ କରିଦେଲି। ଏତା କରି ତମେ ହାତରେ ଚିଟକ ବୋଇଲି। ଆଉ ଏଟା ତସଲାଟା ଆଣିକି ଦେଲି, ଏ ଖୁରୀରେ ପେକ୍ ହେଇଗଲା ପୁରା, ପଡ଼ିଯିବା ସବୁଆଡ଼େ। ହେଲେ ମୁଇଁ କହିଲି ତମେ ଆଣିକି ଦେଇଦେଲି, ଆଉ ତମେ ଏଇଟା ଚିଟକ ବୋଇଲି। ଗୁଡ଼ ଦିଆହେଇଛି ନା, ଚିନି ହେଲେ ତ ଖାଲି ସାନି ସୁନା ଦେଲେ ବି ହେସି। ଗୁଡ଼ଟା ଦିଆହେଇଛି, ହେଥିଲାଗି ଟିକେ ହାତରେ ଚିଟକି ଦିଅ ବୋଲି ତାଙ୍କୁ କହିଲି। ଗୁଡ଼ଟା ସବୁ ମେଲ୍ଟ ହେଇଯିବ ଆଉ ସବୁଆଡ଼େ ମିଶିଯିବ। ବେଶୀ ଗୁଡ଼ ନାଇଁ ଦିଏ ମୁଇଁ, କମ୍ ଗୁଡ଼ ଦିଏ। ହେତ୍କି ବି ଯଦି ନାଇଁ ମିଶବ ହେଲେ ଭଲ୍ ନାଇଁ ଲାଗେ। ଆପଣମାନେ କେନ୍ତା କେନ୍ତା କରସନ୍ ଏକାଦଶୀ ଦିନ ଯେ କହେବେ। ଆଉ ମୁଇଁ ଯେତ୍କି ଜାଣିଛେଁ, ରାନ୍ଧ୍ଲା ଜିନିଷ ନାଇଁ ଖାନ୍ ବୋଲିକିରି ବେଲେ ହେଥିଲାଗି ଏନ୍ତା କରସୁଁ। ଆଉ କେନ୍ତା କେନ୍ତା କରସନ୍, ମୁଇଁ ତ ହେତେ କିଛି ଜାଣେ ନାଇଁ, ଯେତ୍କି ଶୁଣି ଶୁଣା କରି କରୁଛେଁ, ସେ ଅନୁସାରେ ଏଟା କରୁଛୁ ଆମେ। ଆଉ କେନ୍ତା ଲାଗ୍ଲା ଯେ ମୋର୍ ଏକାଦଶୀ ଦିନ ଭୋଗଟା କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ ଟିକେ। ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍, ଲାଇକ୍ ସେୟାର କରବେ, ଆଉ କମେଣ୍ଟ, ଭଲ୍ କମେଣ୍ଟ ଦେବେ। ଆଉ ଯେନ୍ଟା ନାଇଁ ଜାଣୁଥିବେ ସେଟା ବତେଇଦେବେ। ଠିକ୍ ଅଛେ, ରଖୁଛେଁ, ବାଏ।